Hello everyone, good morning. Most welcome back to my new vlog. Bismita ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଭିଡିଓଟା ଏବେ ଷ୍ଟାର୍ଟ କର୍ମା। ତ ଆଜି କାଣା ଆପଣମାନେ ସମସ୍ତେ ଜାନିଛନ୍, ମୁଇଁ ଆଉ କାଣା କହେମି। ତ ଜାନିଛନ୍ ଯେନ୍ଟା କି ଆଜି ହଉଛେ ପଶ୍ଚିମ ଓଡ଼ିଶାର ଆମର ଗଣପର୍ବ, ଆଜି ହଉଛେ ନୂଆଖାଇ ତିହାର୍। ତ ସବୁ ଚାଲିଛେ। ତ ମୁଇଁ ଭାବସିଁ ଆମର ମାନେ କାଷ୍ଟର, ଯେନ୍ଟା କି ଆମର ଆଦିବାସୀ କାଷ୍ଟର କିଛି ମୁଇଁ ଆମର କନ୍ଧ ଭାଷା ଟିକେ କହେମି, ଭଲ୍ ଲାଗ୍ବା ବୋଲି ଭାବସିଁ। ତ କାଁ କରବ, କହି ନାଇଁ ଜାନେ, ନାହେଲେ ଆପଣମାନଙ୍କୁ ମୁଇଁ କହିଦେଇଥିତି, ଯେନ୍ଟା ଆମର ତିହାର୍ ବାହାର୍ ଆମେ କେନ୍ତା କରି ଆମେ ଖେତ୍‌ରେ ପୂଜା କରସୁଁ, କେନ୍ତା କରି ଆମେ ଧାନ୍ ଆନ୍ମୁ, କେନ୍ତା କରି ଆମେ ନୂଆ ଚୁଡ଼ା ଟିକେ କୁଟି କରି ଖାଏମୁ, ସବୁ ସେ ଜିନିଷ୍ ମାନେ ମତେ ପୁରା ବହୁତ ଭଲ୍ ଲାଗ୍ସି। ତ ଆପଣମାନଙ୍କୁ ଆମର ଗାଁ ଗାଉଁଲି ଷ୍ଟାଇଲ୍ ଟିକେ ମୁଇଁ ଦିନେ ନି ଦିନେ ମୁଇଁ ସେଟା କହେମି। ବାକି କାଁ କରବ, ଟାଇମ୍ ନାଇଁ ହଉଛେ, ନାଇଁ କରବା। ତ ଇଟା ଦେଖୁନ୍, ମା ସମଲେଇଙ୍କର ପାଖରେ ମୁଇଁ କହେଲି ମାଝି ଆଜ୍ଞାକେ ଭୋଗ ଲଗାବାର୍ ଲାଗି। ତ ସେ ନୂଆ ଚୁଡ଼ା ଯେନ୍ଟା କି କରି କରି ଇଟା କରୁଛନ୍। ତ ମୁଇଁ ସକାଲୁ ଗାଧା ପାଧା କରିଦେଲି, ଆଉ ମାଝି ଆଜ୍ଞା ଡ୍ୟୁଟି ଯାଇଥିଲେ, ସକାଲୁ ଆସ୍ଲେ ତାଙ୍କର ସବୁ ଯେତେ ଫୁଲ୍, ତାମାନେ ଆମର୍ କୁରେ ପତର୍, ତ ଆମର୍ ମେନ୍ ଜିନିଷ୍ ଏ, ଆପଣମାନେ ବି ଜାନିଛନ୍। ତ ଆମର୍ ସମ୍ବଲପୁରିଆ ମାନେ ଏଇଟା ଇ ନୂଆଖାଇରେ ମା ସମଲେଇଙ୍କର ପାଖରେ ଭୋଗ ଲାଗଲେ ଆମେ ସମସ୍ତେ ଖାଇଦେସୁଁ। ଆଉ ଅଧା ଅଛନ୍ ଯେନ୍ଟା କି ଦଶରା, ଆର୍ ଆମର୍ କଳାହାଣ୍ଡି ଏରିଆରେ ବି ପ୍ରାୟ ନେଇକେ ଭବାନୀପାଟଣା ସାଇଡ଼୍‌ରେ ବି, ମା ମାଣିକେଶ୍ୱରୀ ଯେନ୍ଟା ତାଙ୍କର୍ ପାଖରେ ଭୋଗ ଲାଗଲେ ଯେ ଖାଏସନ୍। ତ ଇଟା ଥିଲା। ଆଉ ଇଟା ଦେଖୁନ୍, ଯେନ୍ଟା କି ଆମେ ପୂଜା ଘରକେ ପଲେଇ ଆସ୍ଲୁନ। ଆଉ ଇଟା ଦେଖୁନ୍, ଯେନ୍ଟା କି ଆମର୍ ସମଲେଇ ମାଙ୍କର ପାଖରେ ପୂଜା କରି ସାରିଲା ପରେ ଇଟା ଆମର୍ ଯେନ୍ଟା କି ଇଷ୍ଟ ଦେବୀ ଘରେ ଯେନ୍ ଆମର୍‌ଟା ଜାନିଛନ୍ ତ, ଆମର୍ ଆଦିବାସୀ କାଷ୍ଟରେ ଘରେ ଦେବୀ ଦେବତା ବି ପୂଜା କରାଯାଏସନ୍, ଯେନ୍ଟା କି ପୂର୍ବ ପୁରୁଷରୁ ଯେନ୍ଟା କରି ଆସିଛନ୍, ଯେନ୍ଟା ଚଲି ଆସିଛେ, ସେଟା ମାନେ ଆମେ ବି ନିଭାବାକେ ପଡୁଛେ। ତ ଇଟା ଦେଖୁନ୍, ମାଝି ଆଜ୍ଞା ପୂଜା କରୁଛନ୍, କେନ୍ତା କେନ୍ତା କରୁଛନ୍, ସେଟା ବି ଆପଣମାନେ ସାଙ୍ଗେ ସେୟାର କରିଦଉଛେଁ। ତ ଇଟା ତାଙ୍କର୍ ଯେନ୍ଟା କି ଦେବୀ ଦେବତାର୍ ନାଁ ଧରିକରି ପୂଜା କରି କରି ପୂଜା କରସନ୍। ତ ଲୋକ୍ ଅଛନ୍ ଯେନ୍ଟା କି ଭଗବାନରେ ଲଗେଇ ଦେଲା ପରେ ଖାଏସନ୍, ତ ଆମର୍ ହେନ୍ତା ନାଇଁ ହୁଏ। ଆମର୍ ଯେନ୍ଟା କି ଯେନ୍ଟା ଚଲି ଆସିଛେ, ସେଟା ଆଘରୁ ପୂର୍ବରୁ ଯେନ୍ଟା କରି ଆସିଛନ୍ ପୂର୍ବ ପୁରା ବୁଢ଼ାମାନେ, ତ ସେ ହିସାବେ ଆମେ ଚଲୁଛୁଁ। ଆଉ ଇଟା ସବୁ ପୂଜା କରୁଛନ୍। ତ ସକାଲୁ ସେ ତାମାନେ ନାଇଟ୍‌ରେ ଡ୍ୟୁଟି ଗଲେ ଆଉ ସବୁ ଫୁଲ୍ ଆନି ପକେଇଥିଲେ ନ। ଆଉ ସବୁ ଜିନିଷ୍ ଯେନ୍ଟା କି ମୁଇଁ ଗାଧି ଗୁଧା କରି ମୁଇଁ ସବୁ ତାମାନେ ଯେତେ ଜିନିଷ୍ ଲାଗ୍ବା ସବୁ ମୁଇଁ ରଖିଦେଇଥିଲି। ତ ଆମର୍ ଯେନ୍ଟା କି ଟାଇମ୍ ଟେବୁଲ୍ ଯେନ୍ଟା ଯେତେବେଲେ ପୂଜା ହେବା, ସେତେବେଲେ ଆମେ 12ଟା ପରେ ହିଁ କରସୁଁ। ତ ଇଟା ଆମେ ଆସ୍ଲା ପରେ ସବୁ କରିଦେଇଥିଲୁ। ଆଉ ଯେନ୍ଟା କି ଘରେ ଟିକେ ନୂଆ ଯେନ୍ତା ମାନେ ଚୁଡ଼ା ଲଗାଲା ପରେ, ତ ନୂଆ ଚୁଡ଼ା କହେଲେ କାଣା, ନୂଆ ଚୁଡ଼ା ଆଉ ଜଲ୍ଦି ମିଲବା କେଁ? ତ ଯେନ୍ଟା କି ଆମେ ଖେତ୍‌ରେ ଯେତେବେଲେ ନୂଆ ଯେତେବେଲେ ଧାନ୍ ହେବା, ସେ ଧାନ୍ ଦୁଇଟା ଆନିକରି ମା ସମଲେଇଙ୍କର ପାଖରେ ଆମେ ସେଟା ଚୁଡ଼ାକେ, ଚୁଡ଼ା କହେଲେ ଧାନ୍‌କେ କୁଟି କରି ଆମେ ଚୁରା କୁଣା ଟିକେ ଭାବିକରି ସେଟା ମା'ଙ୍କର ପାଖରେ ଲଗାସୁଁ, ଆଉ ସେ ଚୁରା କୁଣା ଆମେ ଖାଏସୁଁ। ତ ଇ ଦିନ୍‌କେ ସମସ୍ତେ ଅଟକିଥିସନ୍, ଆଉ ମା ସମଲେଇଙ୍କର ପାଖରେ କେବେ ଚୁରା କୁଣା ଲାଗ୍ବା, ତ ଆମେ ଚୁରା କୁଣା ନୂଆ ଜିନିଷ୍ ଟି ଖାଏମୁ ବୋଲିକରି। ଆଉ ଇ ଦିନ୍ ଏତେ ଗହଲ୍ ଲାଗ୍ସି, ଏତେ ବଢ଼ିଆ ଲାଗ୍ସି ଯେ ନାଇଁ କହନ୍। ଯେତେ ଯେତେ ଦୂରେ ଥିଲେ ବି, କାହିଁ କାହିଁ କେତେ ଦୂରେ ଥିଲେ ବି, ସମସ୍ତେ ଇ ଦିନ୍‌କେ ଅଟକିଥିସନ୍, ଆଉ ଇ ଦିନ୍‌କେ ସମସ୍ତେ ଘରକେ ଫିରସନ୍। ବହୁତ ଖୁସିର୍ ଦିନ୍। ଆଉ ଗୁଟେ କଥା, ଯେନ୍ଟା କି ଆଘେ ଯେନ୍ତା ତାମାନେ ଖୁସି ଲାଗୁଥିଲା ନୂଆଖାଇ ଦିନ୍‌ଟା, ଆଉ ଏବେ ଆଉ ସେ ଖୁସି ମଜା ନାଇଁ। ଯିଏ ବି ଯେନେ ବସିକରି ଖାଇଦେଲେ ଗଲା, ଏନ୍ତା ଭାବୁଛନ୍। ଆଉ କେବେ ଆଉ ଏନ୍ତା ମଜା ଆଉ ସେ ଦିନ୍‌ଟା ନାଇଁ। ବର୍ଷକୁ ଥରେ ଯେନ୍ ମଜା ଲାଗୁଥିଲା, ଆଉ ସେନ୍ତା ନାଇଁନ। ତଥାପି ଆମେ ନିକେ ଚଲବାକେ ପଡୁଛେ, ନାଇଁ କଲେ କେନ୍ତା ଚଲମା? ତ ଦେଖୁନ୍, ଗଲା ବର୍ଷ ଯେନ୍ଟା କି ମାମା ଥିଲେ, ଆଉ ଇ ବର୍ଷ ତ ମାମା ଆମର୍ ପାଖରେ ନାଇଁ। ବହୁତ ଦୁଃଖ ଲାଗୁଛେ, ତଥାପି ମାଝି ଆଜ୍ଞା ବହୁତ ମନ ଦୁଃଖ କଲେ। ଆଉ ଯେନ୍ ବାଟେ ଆମେ ଆସିଛୁଁ, ସେ ବାଟେ ଆମେ ବି ଦିନେ ନି ଦିନେ ଯିମା। ଆଉ ଏଠାନେ ଦୁଃଖ କର୍ମା କାଣା କି, ତ ଆମେ ବି ଏନ୍ତା ସବୁଦିନ ନାଇଁ ରହୁଁ। ତ ସେଟାକେ ମୁଇଁ କହେଲି ମାଝି ଆଜ୍ଞାକେ, ତ ସେ ବି ମନ ଦୁଃଖ କରୁଥିଲେ। ତଥାପି ଆମର୍ ଯେନ୍ଟା ଚଲି ଆସୁଛେ, ସେଟା କରି କରି ଆମେ ଚଲବାକେ ପଡ଼ବା। ତ ଇଟା ଦେଖୁନ୍, ପୂଜା ପୂଜି ସବୁ କଲେନ, ଆଉ ସେ ତ କାଣା କାଣା କରୁଛନ୍ ସେ କରୁଛନ୍, ବାକି ମୁଇଁ ଦେଖୁଥିଲି ସବୁ, ଆଉ କାଣା କହେମି, ଆଉ ସେ ସବୁ ପୂଜା କରିଦଉଥିଲେ ଘରେ। ତାପରେ ଯେନ୍ଟା କି ବର୍ଷକେ ଥରେ ଦେଖୁନ୍ ଆମେ କପଡ଼ା ଲତା ଘିନୁଥିଲା, ଏବେ ଆଉ ସେ ବର୍ଷକେ ଥରେ ନାଇନ। ସମସ୍ତଙ୍କର ପାଖରେ ବହୁତ ସାରା ପଇସା ଯେନ୍ତା, କପଡ଼ା ଲତା ହେନ୍ତା। ତ ବହୁତ ମାନେ ବରଷକେ ଥରେ ନୂଆ ଭଳିଆ ଲାଗୁଥିଲା, ଏବେ ଆଉ ବରଷକେ ନୂଆ ନି, ସବୁଦିନ ଆମର୍ ଲାଗି ନୂଆ ଆଉ ସବୁଦିନ ଆମର୍ ଲାଗି ଜୁନା। ତ ସେନ୍ତା ଥିଲା। ତ ଚାଲୁନ୍, ଆଉ କାଣା କହେମି, ଆଉ ଇଟା ପୂଜା ପୂଜି ସରିଗଲା। ଆଉ ଏବେ ଯେନ୍ଟା କି ଆମେ ଚୁରା କୁଣା ଟିକେ ଖାଏମା। ସମସ୍ତେ ପୂଜା ପାଠ ଆମେ କରବାର୍ ରେଡ଼ି ହେଇଗଲୁନ। ଆଉ ଭଗବାନଙ୍କ ପାଖରେ, ତ ଦେବୀଙ୍କ ପାଖରେ ଆଉ ଏଇଟା ଜୁହାର ଜୁହିର କଲୁ ଆମେ। ଯେହେତୁ ଆମର୍ ଇଷ୍ଟ ଦେବୀ, ତ ପୂଜା କରବାକେ ପଡ଼ବା। ଆଉ ଚାଲୁନ୍, ଏବେ ଆମେ ସମସ୍ତେ ମିଶିକରି ଚୁରା କୁଣା ଟିକେ ଖାଏମା, କାଣା କାଣା ହେଇଛେ ସବୁ ଦେଖମା। ଇଆଡ଼େ ଦେଖମା ଯେନ୍ଟା କି ମାମାର ଫଟୋ, ଆଉ ଇନେ ଗୁଟେ ମାଲାଟେ ଆନିଥିଲେ, ଆଉ ଇଟା ଯେନ୍ଟା କି ଚେଞ୍ଜ କରିଦେଲେ ସେ ମାଲା, ଆଉ ଇଠାନେ ନ୍ୟୁ ମାଲା ଗୁଟେ ଲଗାଲେ। ତ ଇ ଫେବୃଆରୀ ମାସ୍ ତାମାନେ 20 ତାରିଖରେ ମାମାର ଡେଥ୍ ହେଇଥିଲା। ତ ଇଟା ଦେଖୁନ୍, ଦେଖିକରି ଆପଣମାନେ ଜାନି ପାରୁଥିବେ। ଆଉ ଇଆଡ଼େ ଦେଖୁନ୍, ଆମରଟା ଆରମ୍ଭ ହେଇଗଲାନ ଯେନ୍ଟା ଚୁରାକୁଣା। ତ ଓଭର ଯେନ୍ଟା ଟାଇମ୍ ଯେ, କାଣା ପୂଜା ପୂଜିରେ ଟିକେ ଆମର ଲେଟ୍ ହେଇଯାଏସି, ତାର୍ ବିନା ଆଉ କିଛି ନାଇଁ। ତ ଇଟା ଦେଖୁନ୍, ଆମେ ଚୁରାକୁଣା ଖାଏଲୁ, ତାମାନେ ଖାଉଛୁଁ ଏବେ। ତ ଇଟା ବହୁତ ମଜା ମଜଲିସ୍ କରୁଥିଲୁ ତମର କଥା। ତ ମୁନ୍ ଘରେ ସେମାନେ ପୂଜା କଲେ, ଆଉ ଆମର୍ ଘରେ ଆମେ ପୂଜା କଲୁ। ଆଉ ଯେନ୍ଟା କି ରନ୍ଧା ବଢ଼ା ଦାଦା ଘରେ ସବୁ କରାହେଇଛେ, ଖାଲି ଆମେ ଚୁରାକୁଣା ଖାଲି ଘରେ ପୂଜା ପୂଜି ଯାରଟା ସେ କଲୁ ଘରେ। ଆଉ ଇଟା ଯେନ୍ଟା କି ଗୁଠେନେ ଚୁରାକୁଣା କରି କରି ଖାଉଛୁଁ, ଆଉ ବହୁତ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଯେନ୍ଟା କି ଆମେ ଯାଉଛୁଁ ଦାଦା ଘରକେ ଚୁରାକୁଣା ଖାଇ ସାରିଲା ପରେ। ଆଉ ସେଠାନେ ଯେନ୍ଟା କି ଆମେ ତାମାନେ ଭାତ୍ ରନ୍ଧା ରନ୍ଧି ସବୁ ହେଇଛେ, ଆଇଟମ୍ ଯାହା ବି ହଉ, ତ ସେଠାନେ ଖାଇକରି ପଲେଇ ଆସ୍ମୁ ତାପରେ ଘରକେ। ଆଉ ଘରେ ଜାଣା ହେବା ଦେଖାଯିବା। ସେଟା ଦେଖୁନ୍, ଦାଦା ଘରକେ ପଲେଇ ଆସ୍ଲୁ, ଦାଦା ଘର କଲୋନୀ ଆଏ। ଆଉ ଏନ୍ତା ଅଛି। ତ ଦେଖୁନ୍, ପହଞ୍ଚି ସାରଲୁ ଘରକେ। ଆଉ ଇଆଡ଼େ ଦେଖୁନ୍, ତ ଏଣ୍ଟ୍ରି କର୍ମା ଘର୍। ତ ଏଇଟା ଦେଖୁନ୍, ଆଉ ଇଆଡ଼େ ଦେଖୁନ୍ ପୂଜା ଘର୍। ପାଖେ ଠିଆ ହୁଅ, ଉଠା ଫଟୋଟେ। ତ ଚାଲୁନ୍, ଏବେ ଯେନ୍ଟା କି ଖାନା ପିନା କର୍ମା। ଆଇଟମ୍ କାଣା କାଣା ହେଇଥିଲା କହି ଦଉଛେଁ। ଯେନ୍ଟା କି ପନିର୍ ହେଇଥିଲା, ମାଖନ୍ ଶାଗ୍ ହେଇଥିଲା, ଗୁଟେ ପୁଟଲ୍ ତରକାରୀ ହେଇଥିଲା, ମଟନ୍ ହେଇଥିଲା, ଖିରି ହେଇଥିଲା, ଡାଲି ହେଇଥିଲା, ଚିକେନ୍ ହେଇଥିଲା, ଆଉ ଲାଷ୍ଟରେ ଭାତ। ତ ଦେଖିପାରୁଥିବେ ଆଇଟମ୍ ସବୁ। ତ କେନ୍ଟା ଖାଇବ, ପୁରା ସବୁ ଟେଷ୍ଟ ବିଗିଡ଼ି ଯିବା। ଆଉ ଚାଲୁନ୍, ଖାନା ପିନା ଟିକେ କର୍ମା। ଆଉ ସମସ୍ତେ ମାହୋଲ, ସମସ୍ତେ ତାମାନେ ଖାନା ପିନା ଚାଲିଛି, ତାପରେ କମ୍ପିଟିସନରେ ଖାନା, ଆଉ କାଣା କହେମି। ତ ଦେଖୁନ୍, ଇଆଡ଼େ ଦାଦା ଆଉ ଇଏ ଖାଉଛନ୍। ତ ଦୁଇ ଜଣ ଖାନା ପିନା ଇଆଡ଼େ ଚାଲିଛି, ଆଉ ଆମେ ସମସ୍ତେ ଖାଇ ଖୁଆ କରି ଏବେ ଜଷ୍ଟ ଘରକେ ପଲାମୁ ନ। ତ ଦେଖୁନ୍, ଏବେ ଯେନ୍ଟା କି ଆମେ ଘରକେ ପହଞ୍ଚି ସାରଲୁନ। ତାପରେ ଭାବିଛେଁ ଘରେ ଯେନ୍ଟା କି ଆଜି ଡିନରର ପ୍ରୋଗ୍ରାମ କର୍ମା। ତ ଆଗରୁ ହେଇ ସାରିଛେ, ଖାଲି ଦାଦା ଘରେ ଖାଇ ଯାଇଥିଲୁ ଆମେ। ତ ଦେଖୁନ୍, ଯେନ୍ଟା କି କାଣା କାଣା ହେଇଛେ ସବୁ କଟା କରି କରି ଫେର୍ ଖାଇଦେମା। ତ ମୁଇଁ ଆର୍ କିଛି ବି ଭିଡ଼ିଓ ନାଇଁ କରି, ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଡିନରର ଭିଡ଼ିଓଟା ଦେଖେଇଦେମି। ତ ଦେଖୁନ୍ ଇଆଡ଼େ, ଆଉ ଡିନର ଯେନ୍ଟା ଆମର୍ ଚାଲିଛେ, ମୋର୍ ସାଙ୍ଗ ବି ଆସିଛନ୍ ଲିଲି, ଆଉ ସେ ତାଙ୍କର୍ ଦଶହରାରେ ନୂଆ ଖାଇସନ୍, ତ ସେ ଆମର୍ ସାଙ୍ଗେ ନୂଆ ଚୁଡ଼ା ନେଇ ଖେର୍, ଖାଲି ଡିନରରେ ତାମାନେ ଏନ୍ଜୟ ଉପଭୋଗ କରଲେ। ଆଉ ଇଟା ଦେଖୁନ୍, ଆଉ ଯେନ୍ଟା କି ଆମର୍ କାଣା ହେଇଥିଲା ଆଜି ଡିନରରେ କହିଦଉଛେଁ ସେଟା ବି। ତ ଭାତ୍ ଦାଲ୍ ହେଇଥିଲା, ମଟନ୍ ହେଇଥିଲା, ଛତୁ ହେଇଥିଲା, ଏତେ ହିଁ କଲୁ। ଆଉ ଇଟା ଆମେ ଡିନର, ଆଉ ଯେନ୍ଟା କି ବର୍ଷା ବହୁତ ହେଲା ସନ୍ଧ୍ୟାରେ, ସକାଲେ ବହୁତ ଖରା ଗରମ ହଉଥିଲା, ହେଲା ସନ୍ଧ୍ୟା ବେଲେ ବହୁତ ବର୍ଷା ହେଲା। ତ ଇଟା ଆମର୍ ଘରେ ସମସ୍ତେ ଖାନା ପିନା କରୁଛୁଁ। ଆଉ ଚାଲୁନ୍, ଭିଡ଼ିଓଟା ଏନେ ଏଣ୍ଡ କରିଦେମା ନ। ଆଜିର ଆପଣମାନେ ଦେଖିଥିଲେ ନାଇଁ, ଦେଖୁଛନ୍, ଇଟା ହଉଛି ନୂଆଖାଇର ଆମର୍ ବ୍ଲଗ୍ଟା ଏ। ଆଉ ଆପଣମାନେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ please like, share, comment, subscribe କରିଦେବେ। ତ ଚାଲୁନ୍, ସମସ୍ତଙ୍କୁ ଜୁହାର, ବାଏ ବାଏ।